ହ୍ୟାଲୋ ସାଙ୍ଗମାନେ, ଜୟ ଜଗନ୍ନାଥ। ଆଜି ସକାଳୁ ସକାଳୁ ମୋର୍ ଦାଦା ମତେ ଡାକି ଆସିଲେ, "ଆଏ ପଣସଟା ଗୁଟେ ଫାଡ଼ବୁ, ଖାଏମା" ବୋଇଲେ। ତ ମୁଇଁ ସକାଳୁ ସକାଳୁ ପଳେଇ ଗଲି ତାଙ୍କର୍ ସାଙ୍ଗେ। ତାପରେ ପଣସଟା ଫାଡ଼ି ପକାଲି। ତାରପରେ ହେଠୁ କେତେ ଏନ୍ତା ଖାଏମା ଭାବଲି। ହେନୁ କହିଲେ କି ସବୁ ପଣସକେ ବାହାର କର, ତାପରେ ଆଏଜ୍ ପିଠା ବନାମା। ଠିକ୍ ଅଛି, ତାପରେ ପିଠା ବନେଇଲେ। ତାପରେ ହେଠୁ ମୁଇଁ କହିଲି ଭାଉଜକେ, ଆଏଜ୍ ପିଠା ବନେମା। ସିଏ ତାପରେ ପଣସ ଗୁଡ଼ା କେନ୍ତା କର୍ମା ହେଲେ ଭଲ୍ ହେବା ବୋଇଲେ, ତାରପରେ ହେଠୁ ତାକେ ଗ୍ରାଇଣ୍ଡିଙ୍ଗ କରିଦେମା କହିଲେ, ଆଉ ମଞ୍ଜିକେ ଅଲଗା କରୁଛନ୍। ଅଲଗା କରି ସାରିକି ଗ୍ରାଇଣ୍ଡିଙ୍ଗ କରିଦେଲେ ଖାଲି ପଣସଟାକେ। ଦେଖିପାରୁଥିବ, ମଞ୍ଜି ଗୁଡ଼ା ଅଲଗା କରାହେଇଛି। ତାରପରେ ତାକେ ଚାଉଲ୍ ଚୁନା ନେଇକିରି ଆସିଲେ, ଚାଉଲ୍ ଚୁନାରେ ଭଲ୍ ଭାବରେ ମିଶେଇ ଦେଇକିରି ତାରପରେ ତାକେ ମସ୍ତ କରି ଭଲ୍ କରି ଘାଣ୍ଟିକିରି ମିଶେଇ ଦିଆହେଲା। ପୁରା ମସ୍ତ ମିଶେଇଲା ପରେ ତାକେ ବଢ଼ିଆ କରି ମିଶେଇକିରି ହେଠୁ ପିଠା ବନେଇବା ବୋଲିକିରି ସେମାନେ ଆରାମସେ, ଦାଦା ଫେର୍ ପଳେଇ ଆସିଲେ, ବସି ପଡ଼ଲେ। ଦାଦା ଆଉର୍ ଭାଉଜ ସାଙ୍ଗେ ଘିର୍ ଘିର୍ କରି ପିଠା ବନେଇ ପକାଲେ। ଦେଖିପାରୁଥିବେ ପିଠା କେନ୍ତା ସୁନ୍ଦର ହେଇଛେ। ଆପଣମାନେ ବନେଇକିରି କେବେ ଖାଇଛନ୍ କି ନାଇଁ ପଣସ ପିଠା, କହିବେ। ତାରପରେ ହେଠୁ ଗୁଟେ କେଲା ପତର ଦେଇକିରି ତାକେ ମସ୍ତ ଝାଞ୍ଜରୀରେ କେନ୍ତା କର୍ମା କହିଲେ, ସିଝେଇ ଦଉଁ କହିନୁ। ତାପରେ ସିଝେଇକିରି ତାକେ ଝାଞ୍ଜରୀରେ ଗୁଟେ ମସ୍ତ କରି ସଜେଇକିରି ରଖି ଦିଆଗଲା। ତାର ଉପରେ ପତରଟେ ଖାପି ଦେଇକିରି ତାର ଉପରେ ଥାଳି ଗୁଟେ ଖାପିକିରି ଗରମ ପାଣିରେ ବସେଇ ଦିଆହେଲା ତାର ଉପରେ। ତାରପରେ ପିଠା ହେଇଗଲା ରେଡ଼ି। ତ ଦେଖିପାରୁଥିବେ, ଗରମ ଗରମ କେନ୍ତା ତାର ବାହାରୁଛେ ବାଷ୍ପ ଗୁଡ଼ା। ପିଠା ସିଝିଗଲା। ତାରପରେ ତାକେ ଗୁଟେ ଥାଳିରେ ବାହାର କରିଦେଇକିରି, ଝିଅ ତ ଖାଲି ଖାଇବାର୍ ଲାଗି ପୁରା ଅସ୍ତବ୍ୟସ୍ତ, ଆଉ ଇଲା ଦିଅ, ଇଲା ଦିଅ କହୁଛି, ଖାଇଦେଲା। ତାପରେ ସଭେ ଖାଇଲେ ପଣସ, ମୋର୍ ହାତେ ଅଠା। ଆମେ ବନାଲୁ ପିଠା, ଖାଇଲୁ ମିଠା ମିଠା। ତ ଦେଖିପାରୁଥିବେ ଆପଣମାନେ, ଆପଣମାନେ ବି କେବେ ବନେଇଛନ୍ କି ନାଇଁ, ଖାଇଛନ୍ କି ନାଇଁ, କମେଣ୍ଟ କରବେ। ରହିଲି।